ଆଜକା କୋସଲି ସ୍ୱାଦରେ ବାଇଗନ୍ ଖଟା ବନା ହେଇଛେ ପୁରା ଭୁଜି ଷ୍ଟାଇଲ୍। ଇହାଦେ ଭୁଜି ମାନକେ ନେଇକେ ବାଇଗନ୍ ଖଟାର ଡିମାଣ୍ଡଟା ବେଶୀ ଅଛେ। ଆମ୍ ତ ନି ମିଲବାର୍, ଆମ୍ ସିଜନ୍ ନି ଆସବାର୍ ବେଲେ ବାଇଗନ୍ ଖଟା ମାନେ ବେଶୀ କରି ଭୁଜି ମାନକେ ଦିଆ ହଉଛି। ସବକେ ରିନାର ଜୁହାର। ମୁଇଁ ରିନା, ମୋର୍ ଚ୍ୟାନେଲ୍ କୋସଲି ସ୍ୱାଦକେ ଆପଣମାନକେ ସ୍ୱାଗତ କରୁଛେଁ। ମୁଇଁ ବାଇଗନ୍ ଖଟାର ରେସିପି କେନ୍ତା କରି ବନେଇଛେଁ ଯେ, ଚାଲୁନ୍ ତାର ପ୍ରୋସେସଟା ଟିକେ ଦେଖିନେମା। ସବୁଥିରୁ ପହେଲା ଆମେ ଗ୍ୟାସ୍ରେ ଗୁଟେ କଢ଼େଇଟେ ଗରମ କର୍ମା। କଢ଼େଇଟା ଗରମ ହେଇସାରିଲେ ଏଥିରେ ରିଫାଇନ୍ ତେଲ୍ 2ରୁ 3 ଚାମଚ ଦେମା। ତେଲ୍କେ ଆମେ ଗରମ ହେବାର୍କେ ଦେମା। ତେଲ୍ଟା ଗରମ ହେଇଗଲେ ଏଥିରେ ଆମେ ବାଇଗନ୍ ପକାମା। ବାଇଗନ୍କେ ଦେଖୁନ୍, ମୁଇଁ ବଡ଼୍ ବଡ଼୍ ସାଇଜ୍ରେ କାଟି ନେଇଛେଁ। ଯେହେତୁ ଆମକେ ଖଟା କରବାର୍ ଅଛେ, ହେଥିର୍ଲାଗି ଆମେ ଏନ୍ତା କରି ବଡ଼୍ ସାଇଜ୍ରେ ଏଖା ବାଇଗନ୍କେ କାଟ୍ମା। ଫ୍ୟାମିଲି ମେମ୍ବର ଦେଖିକରି ଇଟାକେ କମ୍ ବେଶୀ କରବେ। ବାଇଗନ୍ଟା ପକେଇ ସାରିଲା ପରେ ଇହାଦେ ଆମେ ଇନେ ନୁନ୍ ଟିକେ ବାଗିର୍ ଆଉ ହଲ୍ଦି ଟିକେ ବାଗିର୍ ଦେଇକରି ଇଟାକେ ଭଲ୍ କରି ମିଶେଇକରି ତାର୍ ମାନେ ଗ୍ୟାସ୍ର ଫ୍ଲେମ୍କେ ସ୍ଲୋ କରିଦେମା ଆଉ ଇଟାକେ ଢାପନି ଗୁଟେକେ ଢାପିଦେମା। ମୁଇଁ ବାଇଗନ୍କେ ଢେଁଟି ଥାଇକରି ନେଇଛେଁ। ଯଦି ଏନ୍ତା ଢେଁଟି ଥାଇକରି ପସନ୍ଦ ନି ଲାଗେ ବେଲେ ଢେଁଟିକେ କାଟିଦେବେ, ବାକି ନିକେ ପିସ୍ଟା ବଡ଼୍ ବଡ଼୍ ଥିବାର୍ କଥା। ମିନିଟେ 2 ମିନିଟ୍ରେ ଘାଏ ଘାଏ ନିକେ ଏଟାକେ ଅଡ଼େଇକରି ଆମେ ଫେର୍ ଘାଏ ଏନ୍ତା ଭଜା ଭୁଜି କର୍ମା। ଦେଖୁନ୍, ଏନ୍ତା ହିସାବେ ତାର୍ ମାନେ ଭାଜିକରି ଲେହେଟା ପୁଲଟା କର୍ମା ବେଲେ ଠିକ୍ ହିସାବେ ସିଝବା। ଏଟାକେ ଯଦି ଛାନବାର୍ ଲାଗି ଚାହୁଁଛନ୍ ବେଲେ ଛାନି ବି ପାରବେ, ବାକି ବେଶୀ ଟିକେ ତେଲ୍ ତେଲ୍ ଲାଗ୍ବା, ହେଥିର୍ଲାଗି ମୁଇଁ ଏଟାକେ କମ୍ ତେଲ୍ ଦେଇକରି ଭାଜି ଦେଇଛେଁ। ଦୁଇ ତିନ୍ ଥର ଏଟାକେ ଢାପି ଢାପି କରି ମୁଇଁ ଏଟା ତାର୍ ମାନେ ଲେହେଟା ପୁଲଟା କରି ଦେଇକରି ସିଝେଇ ଦେଇଛେଁ। ଦେଖୁନ୍, କେତେ ବଢ଼ିଆ ହିସାବେ ଆମର୍ ବାଇଗନ୍ଟା ଇହାଦେ ସିଝି ଯାଇଛେ। ଆମକେ ଏନ୍ତା ସିଝାବାର୍ ଦରକାର୍ ବାଇଗନ୍କେ। ପୁରା ଠିକ୍ ହିସାବେ ସିଝିଗଲା ଆଉ ଭାଜି ହେଇଗଲା ଯେନ୍ତା, ମୁଇଁ ଏଇଟାକେ ଗୁଟେ ପ୍ଲେଟ୍ରେ ଇହାଦେ କାଢ଼ି ଦେଇଛେଁ। ସେଇ କଢ଼େଇରେ ଏକା ଇହାଦେ ଆମେ ଫେର୍ ରିଫାଇନ୍ ତେଲ୍ 2ରୁ 3 ଚାମଚ ବାଗିର୍ ଦେମା। ତେଲ୍କେ ଗରମ ହେବାର୍କେ ଦେଲି ଆଉ ଇହାଦେ ଇନେ ପଞ୍ଚ ଫୁଟନ୍ ଦେଇଛେଁ ମୁଇଁ 1 ଚାମଚ ହେବା ବଡ଼୍ ଚାମଚ ଥି। ପଞ୍ଚ ଫୁଟନ୍କେ ଇହାଦେ ଆମେ ଫୁଟବାର୍କେ ଦେମା ଆଉ ତାର୍ ଉପରେ ମୁଇଁ ଇନେ କଞ୍ଚା ମିର୍ଚା ତିନିଟା ଆଉ ଶୁଖା ମିର୍ଚା ଚାରିଟା ଦେଇଛେଁ। ନିଜର୍ ପସନ୍ଦ ହିସାବେ ଇଟାକେ କମ୍ ବେଶୀ କରବେ। ଇଟାକେ ଟିକେ ଭାଜି ଦେବେ। ଦେଖୁନ୍, ଇ ଯେନ୍ କଞ୍ଚା ମିର୍ଚା ମୁଇଁ ନେଇଛେଁ, ଇଟାକେ ମଝିରୁ ଚିରି ଦେଇଥିଲି। କଞ୍ଚା ମିର୍ଚା ଆରୁ ଶୁଖା ମିର୍ଚା ଟିକେ ଭାଜି ହେଇଗଲେ ଏଥିରେ ଉଇଲ୍ ଗୁଟେ କାଟିଥିଲି ଆଉ ଲେସୁନ୍ ଛଅରୁ ସାତ କଲି ବାଗି ଚୁପି ଦେଇଛେଁ ଆଉ ଅଦା ଟିକେ ବାଗି ରେତି ଦେଇଛେଁ। ଏତ୍କିକେ ଇହାଦେ ଆମେ ଇତାର୍ ସାଙ୍ଗେ ଭାଜି ଦେମା ଟିକେ ବେଲ୍ ଲାଗି। ଦେଖୁନ୍, ମିର୍ଚା, ଉଇଲ୍, ଲେସୁନ୍, ଅଦାକେ ଏତ୍କି ବତିରା ମୁଇଁ ଭାଜିଲି ଆଉ ତାର୍ ଉପରେ ଇହାଦେ ଇଟା ମୁସିଙ୍ଗା ପତର୍ ଦେଇଛେଁ। ମୁସିଙ୍ଗା ପତର୍ ଟିକେ କଅଁଲିଟା, ହେଥିଲାଗି ମୁଇଁ ଟିକେ ପଛେ ଦେଲି। ଆଉ ଆଗରୁ ଦେଲେ ବି ଚଲବା, ବାକି ପଛେ ଦେଲେ ବି ଠିକ୍ ହେସି, ଜହ ଟିକେ ନି ପୁଡ଼େ ପଛେ ଦେଲେ, ହେଥିଲାଗି ମୁଇଁ ଇଟା ପଛେ ଦେଇଛେଁ। ମୁସିଙ୍ଗା ପତର୍ ଦେଇ ସାରିଲା ପରେ ବେଶୀ ବେଲ୍ ନି ଭାଜି ଆଉ ତାର୍ ପରେ ଇନେ ନିକେ ମୁଇଁ ଗୁର୍ ଦୁଇ ଢେଡ଼ା ଦେଇଛେଁ। ଗୁର୍ ଦେଇ ସାରିଲା ପରେ ନିକେ ସାଙ୍ଗେ ସାଙ୍ଗେ ଆମେ ଇନେ ପାଏନ୍ ଟିକେ ବାଗି ଦେମା। ପାଏନ୍ ଟିକେ ଦେମା ବେଲେ ଜଲ୍ଦି ଗୁର୍ଟା ମେଲ୍ଟ ହେସି। ହେଥିଲାଗି ଇହାଦେ ଇନେ ମୁଇଁ ପାଏନ୍ ଟିକେ ବାଗି ଇଟା ଦେଇ ଦେଇଛେଁ। ଗୁର୍ ଆର୍ ପାଏନ୍ ଦେଇ ସାରିଲା ପରେ ଇହାଦେ ହଲ୍ଦି ଟିକେ ବାଗି ଦେଇଛେଁ ଆଉ ନୁନ୍ଟା ଦେଇଛେଁ ଅଧା ଚାମଚ। ନିଜର୍ ଟେଷ୍ଟ ହିସାବେ ଇନେ ନୁନ୍ଟା କମ୍ ବେଶୀ କରବେ। ଯେହେତୁ ଗୁର୍ ଦେଇଛୁଁ ବେଲେ ବେଶୀ ଆର୍ ନୁନ୍ ଦେବାର୍ ଲାଗି ବି ନି ପଡ଼େ। ଏତ୍କିରେ ନୁନ୍ ଦେଲେ ଠିକ୍ ଲାଗ୍ସି। ରଙ୍ଗଟା ଠିକ୍ ଆସ୍ବା ବୋଲିକିରି ଇନେ ନିକେ କାଶ୍ମୀରୀ ରେଡ୍ ଚିଲି ପାଉଡର ମୁଇଁ 1 ଚାମଚରୁ ଟିକେ କମ୍ ହେବା ଦେଇଛେଁ। ଇଟା ବିଲକୁଲ ଅପସନାଲ୍ ଏ, ନି ଥିବା ବେଲେ ନି ଦେଲେ ବି ଚଲବା, ଯେହେତୁ ଗୁର୍ ଦିଆ ହେଇଛେ ବେଲେ ହେନ୍ତା ବି ରଙ୍ଗ ଆସ୍ବା। ଏତ୍କି ସବୁ ଦେଇ ସାରିଲା ପରେ ଇହାଦେ ମୁଇଁ ଢାପନିକେ ଢାପି ଦେଇଛେଁ। ଦେଖୁନ୍, ଇହାଦେ ଗୁର୍ଟା ପୁରା ମେଲ୍ଟ ନି ହେବାର୍ ତେଲ୍ ବେଲେ ଆଉ ଟିକେ ଇଟାକେ ଆମେ ତାର୍ ମାନେ ମେଲ୍ଟ କର୍ମା। ଗୁର୍କେ ପୁରା ତାର୍ ମାନେ ତରଲିବାର୍ ତକ୍ ଆମେ ଏଟାକେ ବସାମା। ଦେଖୁନ୍, ଇହାଦେ ଗୁର୍ଟା ପୁରା ମେଲ୍ଟ ହେଇଯାଇଛେ। କେତେ ବଢ଼ିଆ କଲର୍ ହେଇଛେ ଆମର୍ ତାର୍ ମାନେ ଇ ବାଇଗନ୍ ଖଟା ଯେନ୍ କର୍ମା ଗୁର୍ ଦେଲା ପରେ ବହୁତ ସୁନ୍ଦର କଲର୍ ହେଇଛେ। ଇହାଦେ ତାର୍ ଉପରେ ଆମେ ବାଇଗନ୍କେ ଦେଇଦେମା ଆଉ ଏଥିରେ ନିକେ ତିନ୍ ଚାର୍ ଥର ଏନ୍ତା କରି ଲେହେଟା ପୁଲଟା କର୍ମା। ଅତି ବେଶୀ ବେଲ୍ ବି ଇଟା କରବାର୍ ନାଇଁନ, ଅତି ବେଶୀ ତାର୍ ମାନେ ବସାମା ବେଲେ ବି ଡାର୍କ କଲର୍ ଆସିଯିବା, ଏତେ ଭଲ୍ ନାଇଁ ଦିଶେ। ଦେଖୁନ୍, କେତେ ସୁନ୍ଦର ଇହାଦେ କଲର୍ ଦିଶୁଛେ। ଏନ୍ତା କରି ଖାଲି ଲେହେଟା ପୁଲଟା କରିଦେମା। ଏଟାକେ ବେଶୀ ବେଲେ ବି ତାର୍ ମାନେ ସିଝାବାର୍ ନାଇଁନ, ଯେହେତୁ ଆମେ ତ ଆଗରୁ ଭାଜିଛୁଁ ଆଉ ବାଇଗନ୍ ବି ଆମର୍ ଭଲ୍ କରି ସିଝିଛେ। ଖାଲି ଲେହେଟା ପୁଲଟା କର୍ମା ତିନ୍ ଚାର୍ ଥର ଆଉ ତାପରେ ନିକେ ପାଏନ୍ ଟିକେ ବାଗିର୍ ଇନେ ଦେମା। ଦେଖୁନ୍, ମୁଇଁ ଇନେ କେତେ କମ୍ ପାଏନ୍ ଦେଇଛେଁ। ପାଏନ୍ ଦେଇ ସାରଲା ପରେ ଇଟାକେ ଏନ୍ତା କରି ଭଲ୍ କରି ଘାଏ ମିଶେଇ ଦେମା ଆଉ ଇଟାକେ ଏନ୍ତା ଖୁଲା ଏଖା ଫୁଟବାର୍‌କେ ଛାଡ଼ମା। ଗ୍ୟାସ୍‌ର ଫ୍ଲେମ୍ ଟିକେ ହାଇ କରିଦେମା ବେଲେ ଜଲ୍ଦି ଫୁଟବା। ମୁଇଁ ଆଉ ଇଟାକେ ନି ଢାପିନ। ଦେଖୁନ୍, କେତେ ସୁନ୍ଦର ହେଇକରି ଆମର୍ ବାଇଗନ୍ ଖଟାଟା ଫୁଟୁଛେ, ପୁରା ଆମ୍ ଖଟା ବାଗି ଦିଶୁଛେ। ତାର୍ ଟେଷ୍ଟ ବି ହେନ୍ତା, ଖାଲି ଇଟା ବାଇଗନ୍ ଆଉ ଆମ୍ ହେତ୍କି ଖାଲି ଫରକ୍ ଅଛେ। ବାଇଗନ୍ ଖଟାକେ ମୁଇଁ ଏତ୍କିରି ବତଲିଆ ରଖିଛେଁ। ଇଟା ବନ୍ଦ କରିଦେଇ ସାରଲା ପରେ ଆଉ ଟିକେ ଗଲେ ଆଉ ଟିକେ ବହଲା ହେଇଯାଏସି। ଯଦି ଆଉ ଟିକେ ବହଲା କରବାର୍ ଲାଗି ଚାହୁଁଛନ୍ ବେଲେ ଇନେ ଏରାରୁଟ୍ ନିହେଲେ କର୍ନଫ୍ଲୋରର ପାଉଡର 1 ଚାମଚ ବାଗି ଦେଇକରି ଇଟାକେ ବହଲା କରିଦେବେ। ଦେଖୁନ୍, ଏତ୍କିରି ବତଲିଆ ହେଲା କି ମୁଇଁ ଇହାଦେ ନିକେ ଧନିଆ ପତର ଗୁଡ଼ାଦୁ ଦେଇ ଦେଇକରି ଗ୍ୟାସ୍‌ର ଫ୍ଲେମ୍‌କେ ବନ୍ଦ କରିଦେଇଛେଁ। ଦେଖୁନ୍, କେତେ ସୁନ୍ଦର ହେଇକରି ଆମର୍ ବାଇଗନ୍ ଖଟାଟା ଇହାଦେ ରେଡ଼ି ହେଇଛେ। ମୁଇଁ ଏତ୍କିରି ବତଲିଆ ଇଟାକେ ରଖିଛେଁ। ଯଦି ଆଉ ଟିକେ ବହଲା କରବାର୍ ଲାଗି ଚାହୁଁଛନ୍ ବେଲେ ନିକେ ପାଏନ୍ ଟିକେ ନେଇକରି 1 ଚାମଚ କର୍ନଫ୍ଲୋର ଦେବେ ଆଉ ଇଟାକେ ଏଥିରେ ଗୁଲିକରି 1 ମିନିଟ୍ ଲାଗି ଫୁଟେଇ ଦେବେ। ଦେଖଲେ ତ, କେତେ ସୁନ୍ଦର ହିସାବେ ଆମେ ଘରେ ବନାଲା ଭୋଜି ଷ୍ଟାଇଲ୍ ବାଇଗନ୍ ଖଟା। ବାଇଗନ୍ ଖଟା ନିକେ ଗରମ ଭାତରେ ଖାଇବାର୍ ଲାଗି ବେଶୀ ଭଲ୍ ଲାଗ୍‌ସି। ଯେନ୍‌ଥିରେ ପସନ୍ଦ ସେଥିରେ ଇଟାକେ ଖାଇପାରବେ। ଆଜିର୍ ମୋର୍ ଇ ବାଇଗନ୍ ଖଟାର ରେସିପି କେନ୍ତା ଲାଗଲା ଯେ ଲାଇକ୍, କମେଣ୍ଟ, ସେୟାର କରୁନ୍ ଆର୍ ମୋର୍ ଚ୍ୟାନେଲ୍ କୋଶଲି ସ୍ୱାଦକେ ସବସ୍କ୍ରାଇବ୍ କରବାର୍ ଲାଗି ନାଇଁ ଭୁଲୁନ୍। ପାଖେ ଥିବା ବେଲ୍ ଆଇକନ୍‌କେ ପ୍ରେସ୍ କରିଦଉନ୍, ଯେନ୍‌ଥିର୍ ଲାଗି ଆଗ୍‌କେ ଯେନ୍ ଭିଡ଼ିଓ ଦେମି ତାର୍ ନୋଟିଫିକେସନ୍‌ଟା ଆପଣମାନେ ଆଗ ପାଇପାରବେ। ହଉ, ରହେଲି, ଜୁହାର, ଫେର୍ ଘେ ଭେଟମା ଆର୍ ଗୁଟେ ନୂଆ ରେସିପିରେ।